ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଉ କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ କି ଭଲ୍ ଥିବେ, ଖୁସ୍ ଥିବେ ବୋଲିକିରି, ଆଉ ଆମେ ବି ଭଲ୍ ଅଛୁଁ। ତ ଏଇଟା ଦେଖିପାରୁଥିବେ, ନୂଆଖାଇ ଦିନର ଭିଡିଓ ଥିଲା। ଆଉ ସକାଲୁ ଏଇଟା ମୁଇଁ ଗାଧି ବୁଡ଼ିକିରି ଦେଖୁନ୍ ଏଇଟା ଲକ୍ଷ୍ମୀ ପୂଜା କରିଦେଇଥିଲି ନ। ଆଉ ନୂଆଖାଇ ଦିନ ତ 33 କୋଟି ଦେବାଦେବୀକେ ଏକା ପୂଜା କରସନ୍। ଆଉ ଏଥର ଆମେ ଗାଁକେ ଯେଇ ନି ପାରିଥାଇ, ତ ହେଥିର୍ଲାଗି ମନ୍ ଟିକେ ଦୁଃଖ ଥିଲା। ହେଲେ ବି କାଁ କର୍ମା, ଯେନ ଅଛୁଁ ହେନ ସେନ୍ତା ହିସାବେ କର୍ମା କହିକିରି ଏଇଟା ଦେଖୁନ୍ ମୁଇଁ ମାନେ ଲକ୍ଷ୍ମୀ ପୂଜା ମହାପ୍ରଭୁକେ ଏନ୍ତା କରିଦେଇଥିଲି। ଏନ୍ତା ସକାଲୁ ଟିକେ ଫଲମୂଲ ଯାହା ଥିଲା ମୋର୍ ପାଖେ ଟିକେ ଭୋଗ ଲଗେଇ ଦେଇଥିଲି। ଆଉ ଇନ ଏଇଟା ତିଆସି, ଆଲୁ, ପୁଟଲ ତରକାରୀ କରିଥିଲି। ଆଉ ଏଇଟା ଆଜି ଯାହା ବି ମୁଇଁ କରିଥିଲି ବିନା ପିଆଜ ଲେସୁନରେ କରିଥିଲି। ଆଉ ଇନ ଏଇଟା ମୁକ୍ସିତ ଦେଖୁନ୍, ଆମର୍ ଇନ ରହସନ୍ ସେ ବାବୁ ଗୁଟେ, ତାର୍ ସାଙ୍ଗେ ଏଇଟା ଖେଲୁଥିଲା ଟିକେ, ଘରକେ କେନ୍ତା ବିଛିଛେ ଦେଖୁନ୍। ଆଉ ସେ ଟିକେ ରହେଲା ବେଲେ ମୁଇଁ ରନ୍ଧା ବଢ଼ା କରିଦେଲି। ଆଉ ଏଇଟା ଦେଖୁନ୍ କଙ୍କଡ଼ୋ କାଟିଥିଲି, ମାନେ କି ଆମର୍ ଯେନ୍ ହାଇବ୍ରିଡ୍ କଙ୍କଡ଼ୋ ଭାଜମି କହିକିରି। ତାପରେ କମ୍ ହେବା କହିଲି ଆଲୁ ବି ଟିକେ ମିଶେଇ ଦେଇଥିଲି। ଆଉ ଇନ ପୁଟଲକେ ଭାଜି ଦେଇଥିଲି ନ, ଆଲୁ ତିଆସିକେ ସିଟି ମରେଇ ଦେଇଥିଲି, କାଏଁଯେ କି ତିଆସି ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍ସି। ଆଉ ଏଇଟା ବିନା ପିଆଜ ଲେସୁନରେ କରୁଥିଲି। ଆଉ ଗୁଣ୍ଡ ମସଲା ଦେଇ ଦେଇଥିଲି, ଜିରା ଧନିଆ ପାଉଡର ଏନ୍ତା କରି। ଆଉ ଇନ ଦେଖୁନ୍ ଭଜାଟା ରେଡି ହେଇଗଲାନ। ଇ ନୂଆଖାଇ ଦିନ ମାନେ କି ସେ ବି ଘରେ ଥିଲେ, ଘରେ ଥିଲେ ମାନେ କି ଛୁଟି ନେଇଥିଲେ, ତାକର ଏକ୍ଜାମ ଚାଲିଥିଲା ମେଟ୍ରୋର ଜେଇ ଏକ୍ଜାମ, ତ ସେଥିଲାଗି ପଢ଼ାପଢ଼ି କରୁଥିଲେ। ତ ସେ ଆଉ ଗୁଟେ କ୍ୱାର୍ଟରରେ ସେ ବଳରାମ ସାଙ୍ଗେ ପଢ଼ାପଢ଼ି କରୁଥିଲେ। ଇନ ଦେଖୁନ୍ ଏଇଟା ମୁଇଁ ତରକାରୀ ମୋର୍ ହେଇଯାଇଥିଲାନ। ଆଉ ହେନ କଡି ଟିକେ ମୁଇଁ ଭାଜିଥିଲି। ଆଉ ସେ କଡି ଟିକେ ଥିଲା ବେଲେ ଆମର୍ ଆଡ଼ର ଟିକେ ଖାନା ପିନା ବନାମା ନୂଆଖାଇ ଦିନେ କହିଲି। ଆଉ ହେଟା ଟିକେ ବାହିର କରିଥିଲି। ଆଉ ପହିଲାରୁ ତ ସେ କହିଲେ କି ମୁଇଁ ନି ଖାଏ, ମୋର୍ ଲାଗି ନି ରାନ୍ଧବ, ମୁଇଁ ବାହାରକେ ଯିମି କହିଲେ। ବେଲେ ମୁଇଁ ତାକର୍ ଲାଗି ନି ରାନ୍ଧିଲି, ବେଲେ ଆମର୍ ଦୁଇ ଜଣକର୍ ଲାଗି ମୁଇଁ ରାନ୍ଧୁଥିଲି, ମୋର୍ ଲାଗି ଆଉ ସେ ବଳରାମ ଭାଇର୍ ଲାଗି, ସେମାନେ ଘରେ ଥିଲେ ବେଲେ। ତାପରେ ଫେର୍ ପଛେ ଏତକର୍ କହିଲେ କି ନି ଯାଏଁ କହିଲେ, ବେଲେ ମୁଇଁ ଭାତ୍ କମ୍ ରାନ୍ଧିଥିଲି, ବାକି ଅରୁଆ ଭାତଟା ହେଇଗଲା। ଆଉ ତିନି ଜଣକୁ ଅରୁଆ ଭାତ ଟିକେ ବେଶୀ ଖାଇ ନି ହୁଏ, ହେଥିର୍ ଲାଗି। ତ ଏଇଟା ଦେଖୁନ୍, ଇନ ମୁଇଁ କ୍ଷୀରି ବି ଟିକେ ବନେଇଥିଲି। ଆଉ ମିଠା କିଛି ଟିକେ ବନାମି କହିଲି, ଆଉ ଏଇଟା ଦେଖୁନ୍ ଅରୁଆ ଚାଉଲକେ ବୁତରେଇ ଦେଇଥିଲି ଟିକେ, ଆଉ ସିଟି ମରେଇ ଦେଇଥିଲି। ଆଉ ଗୁରସ୍ ଗୁରୁସା ଦେଇକିରି ଏନ୍ତା କାଜୁ କୁଜା ଦେଇକିରି କରିଥିଲି ନ, ମହାପ୍ରଭୁକେ ଭୋଗ ଲଗାବାର୍ ଲାଗି। ଇନ କେନ୍ତା ତାହାକେ ଦେଖୁନ୍ ଗୁଧେଇ ଗୁଧା କରି ମୁଇଁ ଏଇଟା ଦେଖୁନ୍ ଡ୍ରେସଟେ ପିନ୍ଧେଇ ଦେଇଛେଁ, ବେଲେ ସେ କେନ୍ତା ସେଲ୍ଫି ଷ୍ଟିକ୍ କରୁଛେ ଦେଖୁନ୍, ଆଉ ସେ ସେଲ୍ଫି ଷ୍ଟିକ୍ ଭାଙ୍ଗି ଦେଲାନ। ଯାହା ସାମାନ ଦେଖୁଛେ ସେଟାକେ ପୁରା ଜବରଦସ୍ତି ନେଇକିରି ଭାଙ୍ଗି ରୁଜିକିରି ଏକା ରଖ୍ସି ନ। ଏଟା ଦେଖୁନ୍ ଘର ଭିତରକେ ଗାଡ଼ି ଆନିଥିଲା। ଆଉ ଏଇ ଦିନ ବର୍ଷା ପାଖାପାଖି ଏନ୍ତା ଟିକେ, ସକାଲୁ ଘୁର ଘୁର କରିକିରି ଦିନ ସାରା ବର୍ଷା ବାଗିର କରୁଥିଲା। ଇନ କ୍ଷୀରି ଖୁରା ସବୁ ରନ୍ଧା ବଢ଼ା ସରି ଯାଇଥିଲାନ। ତ ଏଟା ମହାପ୍ରଭୁକେ ଭୋଗ ଲଗେଇଦେଲି, ଅନ୍ନ ଭୋଗ। ଆଉ ଦେଖୁନ୍ ଏଟା କେନ୍ତା ବାଦଲ ବାଦଲ କରିକିରି ଭୁର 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 ବର୍ଷା କରୁଥିଲା। ଆଉ ଖାନା ପିନା ସବୁ ସରିଲା ପରେ ପୂଜା ପାଠ କରିକିରି ଏଇଟା ଆମେ ଦେଖୁନ୍ ଖାଇବାର୍ ଲାଗି ବସି ଯାଇଥିଲୁନ। ଆଉ ଏଇ ଦିନ ଖଲି ଦନାରେ ଟିକେ ଦେଖୁନ୍, ଗାଁରେ ତ ଆମର ମହୁଲ ପତରରେ ଖାଏସନ୍ ଆମର କାଷ୍ଟରେ। ବାକି ଇନ ଦିଲ୍ଲୀରେ କେନୁ ପାଇବେ ମହୁଲ ପାତର? ତ ଏଇଟା ଆମେ ପ୍ରେସ୍ ଖଲି ତ ଥିଲା, ଦନା ନି ଥାଇ, ବେଲେ ଏଇଟା ଆମେ ଥାଲି ଥୁଲା ଥି ବାଢ଼ି ଦେଇଥିଲୁନ, ଥାଲି ଥି ଖାଇ ଦେଇଥିଲୁନ। ଆଉ ଇଥର ତ ମାନେ ନୂଆଖାଇଟା ହେନ୍ତା କିଛି ବି ମଜା ନି ଲାଗଲା। ଆଉ ଗାଁରେ ଖାଏସୁଁ, ଗାଁରେ ଥିଲେ ଆମେ ସମସ୍ତେ ମିଶିକିରି ଖାଏସୁଁ ଏନ୍ତା। ଗଲା ବର୍ଷ ବି ଖାଇଥିଲୁ, ବାକି ଇଥର ତାକର ଏକ୍ଜାମର ଲାଗି ଆମେ ଯେଇ ନି ପାରଲୁ। ଇନ ଏଇଟା ଦେଖୁନ୍, ଆମର୍ ଇନ ଏକା ଦିଲ୍ଲୀରେ ଏକା ଆମର୍ ପାଖେ ରହେସନ୍। ଆଉ ଏଇଟା ସେ ଗୀତା କହେସନ୍। ଆଉ ଏଇଟା CISF ର ଏକା ଅଛନ୍। ଦେଖୁନ୍ ଏ ନାନୀ ଏଇଟା, ତାକର ଭାଞ୍ଜିର ଏଇଟା ବାର୍ଥଡେ ଥିଲା, ତ ଏଇଟା ଯେଇଥିଲୁ। ଆଉ ଏଇଟା ଦେଖୁନ୍, ଆମର୍ ସେ ଏମାନେ ସୁନ୍ଦରଗଡ଼ର ଏକା, ହେ ନାନୀ ଯେନ୍ କହୁଛେଁ, CISF ରେ ଅଛନ୍। ଆଉ ତାକର ପାଖେ ବି ରହେସନ୍ ଗୁଟେ ବାଲେଶ୍ୱରର ସେ ଆଜ୍ଞା, ସେ ବି CISF ରେ ଅଛନ୍। ତ ଓଡ଼ିଶାର ଦୁହି ଫ୍ୟାମିଲି ପାଖେ ପାଖେ ରହେସନ୍। ଏଇଟା ସେ ଆଜ୍ଞା ଦେଖୁନ୍, ଏଇଟା କେକ୍ ଖୋଲୁଛନ୍। ଏ ଆଜ୍ଞା ବି CISF ରେ ଏକା ଅଛନ୍। ଆଉ ଆପଣମାନେ ମୋର୍ ଆଘରର ଭିଡିଓରେ ବି ଦେଖିଥିବେ, ପ୍ରିଭିୟସ୍ ବର୍ଷ ତାକର ବାବୁର ବାର୍ଥଡେରେ ବି ଆମେ ଯାଇଥିଲୁ, ଆଉ ମୁଇଁ ଭିଡିଓ କରିଥିଲି। ଆଉ ଏଇଟା ଦେଖୁନ୍ ସେ ଭାଉଜ ହେଟା। ଆଉ ଏଇଟା ସେ ଗୀତାର ବାର୍ଥଡେ ଥିଲା, ମାନେ କି ହେ ନାନୀର, ତାକର ଭାଞ୍ଜିର। ତ ଏଇଟା ଦେଖୁନ୍ କେକ୍ ଆଣିଥିଲେ, ତ ଆମକୁ ଏଇଟା ଡାକିଥିଲେ। ମାମାଲି ଘରକେ ବି ଡାକିଥିଲେ, ବାକି ସେ ମାମାଲି ମାର୍କେଟ ଯାଇଥିଲେ ଆଉ ତାହାକୁ ଘରକେ ଯିବାର ଥିଲା, ତ ସେ ବାହାର ଆଡ଼େ ଯାଇଥିଲେ ବେଲେ ସେ ନି ଯାଇଥାଇ। ଆଉ ମକ୍ସିତା ମୁଇଁ କରି ଯାଇଥିଲୁ। ଆମର୍ ଘର୍ ଏନ୍ତା ପାଞ୍ଚ ଛଅଟା ଘର୍ ଛାଡ଼ିକିରି ତାକର୍ ଘର୍ ଅଛେ, ଏନ୍ତା ପାଖେ ଏକା। ତ ତ ଏଇଟା ସନ୍ଧ୍ୟାରେ ଆମେ ଯାଇଥିଲୁ, ପାଖାପାଖି 8 ବଜେ ଯାଇଥିଲୁ। ଆଉ ଇନ ଦେଖୁନ୍, ବେଶୀ ଜଣକେ ଏନ୍ତା ତ ନି ଡାକିଥାଇ, ତାକର ହେନର୍ ଫ୍ଲୋରର ଏକା ପାଖେ ପାଖେ ଗୁଟେ ଦୁଇଟା ଫ୍ୟାମିଲିକେ ଡାକିଥିଲେ, ଏଇଟା ଛୁଆମାନେ ଖାଲି। ଆଉ ଇନ ଦେଖୁନ୍, ମକ୍ସିତ କେତେ ସୁତର ଛୁଆ ବାଗିର ପୁରା ଥିଲା ସବୁ ଦେଖିକିରି। ମାନେ ସେ ଗୁଟେ ଗୁଟେ ଜାଗାରେ ମାନେ ସମସ୍ତଙ୍କର ସାଙ୍ଗେ ଭରସିଲେ ଯାକିର୍, ମିଶଲେ ଯାକିର୍ ସେ କଥାବାର୍ତ୍ତା ହେସି, ନଚା ଟେକା କରସି। ଆଉ ବକ୍ସ ବାଜିଗଲେ ତ ନି ରହେ, ବାକି ଇନ ବକ୍ସ ବି ବାଜୁଥିଲା, ହେଲେ ବି ସେ ମାନେ ଚୁପଚାପ ଥିଲା। କେକ୍ କୁକା କାଟି କୁଟା କରି ତାପରେ ଟିଫିନରେ ସିଙ୍ଗଡ଼ା ସୁଙ୍ଗଡ଼ି ଏନ୍ତା ସବୁ ଦେଇଥିଲେ, ଝିଲପି ଝୁଲପା ଖାଇଥିଲୁ। ତାପରେ ଏଇଟା ସମସ୍ତେ ଗଲା ପରେ ଏଇଟା ସେ ପୁରୀ ତରକାରୀ କରିଥିଲେ ଆଉ ଖାଇକିରି ଯିବ କହିଲେ ଏଟା। ତ ଘର ତ ପାଖେ ଏକା, ତ ଆମେ ଫିର୍ ମକ୍ସିତ ମୁଇଁ ଖାଇଲୁ ଆଉ ଆସିଥିଲୁ। ଆଉ ଆସୁନ୍ ଆସୁନ୍ ଘରକେ ପାଖାପାଖି 10 ବାଜି ଯାଇଥିଲା। ଆଉ ଆଜିର ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ। ଫେର୍ ଦେଖାମା ଗୁଟେ ନୂଆ ଭିଡିଓରେ, ସେତେବେଲେ ତକ୍ ରହିଲି।